Hello friends, good evening friends. ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଆଉ ମୋର୍ ଭିଡ଼ିଓକେ ସବୁ ଲୋକ୍ ସବୁବେଲେ ଦେଖୁଥିବାର୍ ଲାଗି ବହୁତ ବହୁତ ଧନ୍ୟବାଦ ଦଉଛେଁ ଫ୍ରେଣ୍ଡସ୍। ଫ୍ରେଣ୍ଡସ୍, ଆପଣମାନେ ସମସ୍ତେ ଜାନିଛନ୍ ଯେ ଆମେ ଓଡ଼ିଶାବାସୀ, ଆମେ ଚାଷୀ, ଆର୍ ଆମେ ଚାଷ୍ ନିହାତି କରବାର୍ କଥା। ଆଉ ଚାଷ୍ କରିକରି ଆମେ କେନ୍ତା କରି ରୁଆ କରସୁଁ, ବିହିଡ଼ା କରସୁଁ, ସେ ବାବଦରେ ନିହାତି ଜାନବାର୍ କଥା। ଯେନ୍ ଭାଇମାନେ ଟାଉନରେ ରହୁଛନ୍, ସହରରେ ରହୁଛନ୍, ସେମାନେ ନେଇ ଜାନନ୍, ତ ସେମାନଙ୍କର୍ ଲାଗି ଇ ଭିଡ଼ିଓଟା। ତ ଦେଖୁନ୍, କେନ୍ତା କରି ଆମେ ଚାଷ୍ କରସୁଁ, ଚାଷୀ ଚାଷ୍ କରସି ଆର୍ ଦେଶକେ ଦୁନିଆକେ ଖାଇବାର୍ ଲାଗି ଦେସି। ତ ଆସୁନ୍, ମାନେ ପଲ୍ହା କେନ୍ତା ରୁଇସନ୍, ସେଟା ମୁଇଁ ଆପଣମାନକେ ଦେଖାବାର୍ ଲାଗି ଚାହିଁମି। ଫ୍ରେଣ୍ଡସ୍, ଦେଖୁନ୍, ଏଟା ହଉଛେ ପେଡ଼ି ସିଡ୍ସକେ ମାନେ ପ୍ଲାଣ୍ଟ କରି ସାରଲା ପରେ ଆପଣମାନକେ ଦେଖିବ, ଏଟା ରୁଆ ହେଇଛେ, ରୁଇସନ୍, ଏଟା ଏନ୍ତା ରୁଆ ଯାଏସି। ଆଗେ ସିଆଡ଼େ ରୁଆ ଚାଲିଛେ, ଆପଣମାନକେ ଦେଖାବାର୍ ଲାଗି ଚାହିଁମି। ଦେଖୁନ୍ କେନ୍ତା ରୁଆ ହେଇଛେ ଯେ, ଧାନ୍ ଏନ୍ତା ରୁଆ ହେସି, ଯାର୍ ଦ୍ୱାରା ଆପଣମାନକେ ଦେଖୁନ୍, ପୁରା କାଦୋ କରି ସାରଲା ପରେ ରୁଆ ହେସି। ରୁଆ ହେଲା ପରେ ଆପଣଙ୍କର ମାନେ ଧାନ୍ ହେବା ଆଉ ଲାଷ୍ଟକେ ଏଟାକେ ଅମଳ କରାଯିବା, କାଟାଯିବା, ତାପରେ ନେଇକରି ଧାନ୍ ମଣ୍ଡିରେ ପକା ହେସି, ତାପରେ ଯାଇ ଚାଷୀ ଖାଇବାର୍ ଲାଗି ପାଏସି, ଲୋକମାନକେ ଖାଇବାର୍ ଲାଗି ଦେସି। ତ ବର୍ତ୍ତମାନ ଯେନ୍ ଚାଷୀ ଆମେ ମାନେ କାମ୍ କରସନ୍, ପଲ୍ହା ରୁଆ କରସନ୍, ତ ତାଙ୍କୁ ଟିକେ ଭେଟ୍ମା ଯେ ମାନେ ପଲ୍ହା ରୁଇସନ୍, ତ ସେ ବତାବେ ଯେ କେନ୍ତା କରି ପଲ୍ହା ରୁଇସନ୍ ଆର୍ କେନ୍ତା କରି ମାନେ ଚାଷ୍ କାମ୍କେ କରାହେସି। ତ ଫ୍ରେଣ୍ଡସ୍, ଦେଖୁନ୍, ଏ ହଉଛନ୍ ମିଷ୍ଟର ମୁରଲୀ ରଣା, ଯେନ୍ କି ପଲ୍ହା ରୁଆର୍ ମାନେ ମୁଲିଦାର, ମାନେ ପଲ୍ହା ରୁଇବାର୍ କାମ୍ କରାସନ୍। ତାଙ୍କର୍ ସାଙ୍ଗେ ସାଙ୍ଗେ 30-40 ଲୋକ୍ ବି ଆଏସନ୍, ଦେଖି ଦେଖୁନ୍। ତ ଏଇ କାମ୍ ଇଟା ତାମାନେ କରସନ୍। ତ ଆମେ ବୁଝି ଦେଖମା ଯେ ପଲ୍ହା ରୁଆ କାମ୍ କେନ୍ତା ଚାଲିଛେ। ଆଚ୍ଛା, ତମେ କେତେ ଦିନ ହେଲା ଏଟା ପଲ୍ହା ରୁଇଛ? ଏଟା ହେଇଗଲା ନା 15-20 ଦିନ। ଓକେ, ତ ଆଗରୁ କେତେ ବର୍ଷ ହେଲାନ? କେତେ ବର୍ଷ ଠାନୁ ପଲ୍ହା ରୁଆ ତମେ ଏଇଟା? 30 ବର୍ଷ ହେଲା ନା। ଓକେ, ତ ଇଟା ଆମର୍ ଗାଁରେ ଏକା କରସ କି ବାହାରକେ କେନ୍କେ ବି ଯାଏସ? ଗାଁରେ ବି କରସୁଁ, ବାହାରକେ ବି ଯାଏସୁଁ। ଓକେ, ବାହାରକେ ବେଲେ କେନ୍ କେନ୍ ଜାଗାକେ ଯାଇଛ? ନାଇଁ, ନାଇଁ, ବେଲେ ଆମର୍ ଜିଲ୍ଲା ଛାଡ଼ିକରି ବାହାରକେ ବି ଆଗେ ବରଗଡ଼, ସମ୍ବଲପୁର? ଆଗ ଯାଇଥିନୁ ବରଗଡ଼। ଆଚ୍ଛା, ବରଗଡ଼ ଏବେ ନାଇଁ ଯିବାର ନ? ନାଇଁ ଯିବାର, ଛାଡ଼ିଦେନୁ। କାଣା ଅସୁବିଧା ହେଲା ବରଗଡ଼, କାଁ ହେଲା ନାଇଁ ଯିବାର? ଇନେ ହଉଛେ ଯେନ୍ ରେଟ୍, ସେ ରେଟ୍ ହିସାବେ ଇନେ କରୁଛୁଁ ଆରୁ। ଓକେ, ବୋଇଲେ ବରଗଡ଼ରେ ଯେନ୍ ରେଟ୍ ମିଲସି, ଇନେ ବି ହେ ରେଟ୍ ମିଲୁଛେ? ଭାଇ। ଆଚ୍ଛା, 30 ବର୍ଷ ଆଗରୁ କେତେ ଟଙ୍କା ଥିଲା? ଏବେ ଗୁଟେ ଏକଡ଼କେ ପଲ୍ହା ରୁଇବାର ଲାଗି କେତେ ଟଙ୍କା ଆପଣ? 700 ଟଙ୍କା ଥିଲା। 700 କି 600 ଥିଲା ବୋଲେ। ହଁ, 700। ଏବେ କେତେ ଟଙ୍କା ଅଛି? ଏବେ 6000। 6000। ବୋଇଲେ 600ରୁ 6000କେ ପଲେଇ ଆଇଲାନ। ହଁ। ତ ଆପଣମାନେ ଭାବୁଛନ୍ ଯେ ପଲ୍ହା ରୁଆଟା ବି ରେଟ୍ ବଢ଼ିଛେ ବୋଲିକରି, ନାଇଁ କେଁ? ବଢ଼ିଛେ। ଓକେ, ଆରୁ ଲୋକ୍ ବି କହୁଛନ୍ ଯେ ଏବେ ମାନେ ମହଙ୍ଗା ବଢ଼ିଛେ। ବଢ଼ଲା କି ନାଇଁ? ସବୁ ବଢ଼ଲା, ବୋଇଲେ ବି ଧାନ୍ ରେଟ୍ ବି ବଢ଼ଲା। ହଁ। ସେଥିର୍ଲାଗି ଆମେ ଇଟା ବାହାର ବଢ଼େଇଛୁଁ ଆରୁ। ହେଲେ ବାହାରକେ ଯିବାକେ ନାଇଁ ପଡ଼ବାର୍? ନାଇଁ ଯିବାର୍। ଇନେ ଏକା ଗାଁରେ କାମ୍ ମିଲୁଛେ? ଗାଁରେ କାମ୍ ମିଲୁଛେ। ଆପଣମାନେ ଖୁସି ଅଛନ୍ କେଁ? ହଁ, ଖୁସି। ପଲ୍ହା ରୁଇବାର୍ ଲାଗି ଭଲ୍ ଲାଗୁଛେ? ହଁ, ଭଲ୍ ଲାଗୁଛେ। କେତେବେଲେ ଆଇଲେ କେତେବେଲେ ଯାଏସନ୍ ଇଟା ପଲ୍ହା ରୁଇକରି? ଆମେ ଇଟା 7ରୁ 6। ବୋଇଲେ ସକାଲେ 7 ବଜେ ଆଏସନ୍ ଆରୁ ସନ୍ଧ୍ୟା 6 ବଜେ ଯାଏସନ୍। ତ କେତେ ଟଙ୍କା ଲେଖାନ୍ କମେଇ ପାରସ ଗୁଟେ ଦିନକେ? 500, 600, 700, କେନ୍ ଦିନ। କେନ୍ ଦିନ ଦେଖିକରି 700, 800 ବି ପକାସ। ତ ଗହକି ଅଛ କାଁ ଇଟା? ହଁ, ଗହକି ଅଛ। ଆଚ୍ଛା, ସରକାର ବାବଦରେ କାଣା କହେବାର୍ ଲାଗି ଚାହୁଁଛ? ସରକାର କେନ୍ତା କଲେ ଆର୍ ଟିକେ ଭଲ୍ ହେବା, ତମ ମାନକେ ସୁବିଧା ହେବା? ସରକାର ଆମକେ ଭାତା ଦେତା ବୋଲେ କାମ ଦେତା। ଚାଷୀ ମାନକେ ତ ଭାତା ଦେବା ଏବେକା, 60 ବର୍ଷ ପରେ ଚାଷୀ ମାନକେ, ସବୁ ଚାଷୀକେ ଭାତା ଦେଲେ ଆମକେ। ନାଇଁ, ନାଇଁ, ଚାଷୀ ମାନକେ ବି ଭାତା ଦିଆ ହେବା ଆଗକେ, ହେଲା। ତ ପଲ୍ହା ରୁଆ ଆପଣମାନକେ ବଢ଼ିଆ ଲାଗୁଛେ, ନାଇଁ କେଁ? ହଁ। ହଉ, ଠିକ୍ ଅଛେ, ଆପଣମାନେ ଏତେ କଥା ହେଲେ। ହଁ। ନା, ଟିକେ ଗୀତ ପଦେ ଗାଇଥିବ ପଲ୍ହା ରୁଆଟା ବୋଲେ ଭଲ୍ ହେଇଥିତା। ଏ ହଲ କୁହଲିଆ ରେ ଲୁହାକୁ ନଙ୍ଗଲ, ହଲ ଚଷୁଥିଲେ ଯେ କବନ କୁମର, ହଲର ଅର୍ଜନ ଟଙ୍ଗା ମୋର କଉଡ଼ି, କଉଡ଼ିରେ କୁମାର ସଲାକୁ କଉଡ଼ି ଦେଲି ରେ ଲାଞ୍ଚ, ମଠିଆ ମୁହଁରେ ଲେଖି ତ ଦେଲି ମାଞ୍ଚ, ଲେଖି ଦେଇଥିବୁ ଗୁରି ରଙ୍ଗର ଶାଢ଼ୀ, ଶାଢ଼ୀରେ କପଟା, କପଟାରେ ସେ ଦୁବା ଟୁଟେ ଯିବ ରେ। ମୋର୍ ସେଇରେ ଲେଖି ଦେଇଥିବୁ ଧନ, ଶାଢ଼ୀ ଯେବେ ମୋର୍ କପଟା, କପଟାରେ ସେ ଦୁବା ଟୁଟେ ଯିବ ରେ। ଆମର୍ ମାଲିକ ଡାକି ଦିଅ। ହଁ। ଏ ବଲଦ ନବୀନରେ ଉଛେଦ ଦେଲି ନା, ବଲଦ ପଲାଇଲା ସଉଦ ଘରି ଗାଁ, ସଉଦ ଘରି ଗାଁରେ ନ ଜାନନ୍ତି ରେ କେହି। ଉଟ ପିଣ୍ଡା ନବ ଯେବେ ଚାଉରା, ଚାଉରା ମୋର କଦଲୀ ପାଲି ଗାଁରେ। ଓକେ। ଏ ହଲ ତ ଚାଲେ ରେ, ହଲିଆ ଚାଲେ ରେ ଗେଲା। ହଲ ତ ଢିଲା ହଲିଆ ରେ, କଦମ୍ବ ବୃକ୍ଷରେ ତଲା। ହଲ ତ ଚାଲେ ଲାଡ଼େ ଗୋ, ହଲିଆ ଚାଲେ ଗେଲା। ହଲ ତ ଢିଲ ହଲିଆ ଯେ କଦମ୍ବ ବୃକ୍ଷ ତଲେ। ସଉର ବଲଦ ନଙ୍ଗଲ ଯାଏ ନାଇଁ, ହୁମ ଜାଗ୍ର କର ସଉ ଭାଇ ରେ। ଆମର ସବୁ ଓକେ, ଆମର ଜମିର ମାଲିକ ଅଛନ୍, ତାଙ୍କୁ ଟିକେ ବୁଝମା। ଆପଣକେ ଆଜ୍ଞା କେନ୍ତା ଲାଗୁଛେ? ଆପଣ ପହ୍ଲା ରୁଇ ସାରଲେ ଅଧା, ଆପଣକେ ଆଜି କେନ୍ତା ଲାଗୁଛେ? ଭଲ୍ ଲାଗୁଛେ। ସକାଲେ କେତେ ଟେନସନରେ ଥିଲେ? ମାନେ ପହ୍ଲା ରୁଆ ବାଲେ ଆଇବେ କି ନି ଆଇବେ ବୋଲି? ହେଁ? 2 ଦିନ ନି ଆସଲେ କେତେ? 2 ଦିନ ନି ଆସଲେ ବୋଲେ ବର୍ଷା ହଉଥିଲା ଯେ, ନାଇଁ କେଁ? ତ ଏବେ ଆଜି ସରାଲେ କି କାଣା? ନାଇଁ ସରି, ଅଛେ ତାଲେ। କାଲକେ ଗୁଟେ ଦିନ ଅଛେ, ନାଇଁ କେଁ? ତ ଏବେ ଆପଣ କେନ୍ତା ମାନେ ଅନୁଭବ କରୁଛନ୍? ଭଲ୍ ଲାଗୁଛେ? ଅଲଗା ଲାଗ୍ବା ନା। ଆଚ୍ଛା, ସରକାର ବାବଦରେ କାଣା କହବାର୍ ଲାଗି? ଏବେ ନୂଆ ସରକାର ଆସିଛେ, କାଣା ଭଲ୍ ସୁବିଧା କରୁଛେ, ଅସୁବିଧା କରୁଛେ, କାଣା ଅସୁବିଧା ହଉଛେ କେଁ? ସାର୍ ଫାର୍‌ର କାଣା ଅସୁବିଧା ଅଛେ? ନାଇଁ, ସୁବିଧା ସବୁ ଅଛେ, କାହିଁ ନାଇଁ କଲେ ହେବା। ଓକେ, ମାନେ ଭଲ୍ ଏବେ ଚାଲିଛେ, ନାଇଁ କେଁ? ଚାଷ୍ କାମ୍ ବି ଭଲ୍ ଚାଲିଛେ। ଆଗକେ 3100 ଟଙ୍କା ଆପଣମାନେ ଧାନ୍ କୁଇଣ୍ଟାଲ ବି ପାଇବେ, ନାଇଁ କେଁ? ଆସନ୍ତା ବର୍ଷ। ହଁ, ଆସନ୍ତା ବୋଲେ ଏ 4 ମାସ ପରେ ତ ହେବା। 6 ମାସ ପରେ। ହଉ, ଠିକ୍ ଅଛେ। ଦେଖୁନ୍, ଏଟା ହଉଛେ ପହ୍ଲା ରୁଆ, ମାନେ ଅଧା ସରିଛେ ଆଜ୍ଞାଟା, କାଲକେ ଫେର୍ ଅଧା ଅଛେ, ସେଟା ସରଲା ବେଲେ ଅଚିନ୍ତାରେ ତାର୍ମାନେ ସେ ରହେବେ। ତ ଏଟା ହଉଛେ ଟିମ୍, ଦେଖୁନ୍, ସେ ମୁର୍ସିଆ ତକ୍ ଲମିଛନ୍, 30-35 ଜଣ ପହ୍ଲା ରୁଆ ପାର୍ଟିରେ ଅଛନ୍। ଆର୍ ଆଜ୍ଞା ଏଟା ଗୀତ୍ ଟିକେ ଗାଇଲେ, ଲାଷ୍ଟ ପଦେ ଗାଇ ଦଉନ୍ ଆପଣ, ଆମେ ଏଟା ମାନେ ପହ୍ଲା ରୁଆ। ଏ ହଲ କୁହଲିଆ ରେ ଲୁହାକୁ ନଙ୍ଗଲ, ହଲ ଚଷୁଥିଲା ଯେ କମନ କୁମର। ହଲ ତ ଚାଲେ ହଲିଆ, ହଲିଆ ଚାଲେ ରେ ଗେଲା। ହଲ ତ ଢିଲ ହଲିଆ ଯେ କଦମ୍ବ ବୃକ୍ଷ ତଲେ। ଧନ୍ୟବାଦ, ଧନ୍ୟବାଦ। ଚାଲୁନ୍, ଏଟା କାଲକେ ରୁଇବାର ଅଛେ, ଦେଖୁନ୍। କାଲକେ ଏଟା କର୍ମା, ହେଲା। ତ ଫ୍ରେଣ୍ଡସ୍, ଏଟା ଥିଲା କର୍ଲାମୁଣ୍ଡା ବ୍ଲକରେ ଗୁଟେ ପହ୍ଲା ରୁଆ। ତ ଆଶା କରୁଛେଁ ଭିଡିଓଟା ଭଲ୍ ଲାଗ୍ବା। ତ ଭିଡିଓ ଯଦି ଭଲ୍ ଲାଗଲା ତାହେଲେ ଲାଇକ୍ ଆଉ ସେୟାର କରବାର୍ ଲାଗି ନାଇଁ ଭୁଲୁନ୍। ଆଉ ଚ୍ୟାନେଲ୍ରେ ନୂଆ ଆଇଥିଲେ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲୁନ୍। ତ ଆଜିର୍ ଲାଗି ଏତେ, ପରବର୍ତ୍ତୀ ଭିଡିଓରେ ଦେଖା ହେବା। ଧନ୍ୟବାଦ।